ଆରେ ଏ କକା, ଯାହା ଲାଗୁଛେ ମତେ ଇଟା ଅଲଗା ବାଟେ ନେ ପଲେଇ ଆଲାଁ ବୋ। ଦେଖ ତ, ଆଖେ ପାଖେ ମନୁଷଟେ ନି କି ମାକଡ଼ଟେ ନି, ରାସ୍ତା ଟିକେ ପଚରାତା ବୋଲଛେଁ ଯେ। ବାପରେ, ଦେଖ ତ, ଜଣେ କେନ୍ତା ଭରକାତି ବୁଝି ହେଇଛେ ଯେ। ହଏ ବୋ, ସୋନପୁର କେନ୍ ବାଟୁ ଯିବା? ଯିମା ଟା ତ ଏଇ ବାଟୁ ଯିମା। ହେଲେ ସୋନପୁର କାଁ କରି ଯାଉଛ? ବାବୁ, ବତାବାକେ ପଡ଼ବା। ଇ ମାଗୋ, ହାରେ, ହଏ ବୋ କକା, ବତେଇ ନଉଛେଁ, ବାଗୋ ଖଲି ନିତଲି ନ। ତ ଶୁନ୍ ମୋର୍ ଭାଇ, ଆସନ୍ତା 6 ତାରିଖକେ ସୋନପୁରେ ମା ଦୁର୍ଗାଙ୍କର ଭସାଣି ଯାତ୍ରା ହେବା। ସତେ କେଁ? ହଁ ବୋ, ବଡ଼ା ହାଲୁକା ତୁଇ, ଏକ ନମ୍ବର ମଜା ଆସବା, ଜାନଲୁ କି ନି? ହଁ, ଆମେ ବଖରି ଜାକିର ଆଝୁଲେ ବାହାରଲୁ ନ ପରେ ବୋ, ସୋନପୁରକେ ଭସାଣି ଯାତ୍ରା ଦେଖି ଯିବା ଲାଗି। ଏ ସୁର୍ ଘିଡ଼ଘିଡ଼େଇ ଯିବା। ହଁ ବୋ, ସତେ କେଁ? ବାକି ସୋନପୁର ଇ ବାଟେ ଯିବା ତ, କାଁ ବଲସନ୍ ଗା? ଡିଜେ ମୋହିନୀ ବାଲେଶ୍ୱରରୁ ଆସବା ଆର୍ ଦୁଲଦୁଲି ବି ଆସବା, ହଁ। ଆରୁ ରେକର୍ଡ ଡାନ୍ସ, ସେ ଫେମସ୍ ବ୍ଲୁ ଶାଢ଼ୀ ବାଲି ବି ଆସବା। ଏ, ହେନ୍ତା ଥି ମୁଇଁ ବି ଦେଖି ଯିମି। ଯିମି କହେଲେ ନାଇଁ ହୁଏ ବୋ, ଗଲେ ଯାକ ଚଲେ, ୟଲମା ଡାନ୍ସ, ପରବା ନୃତ୍ୟ, ଛତର ନୃତ୍ୟ, ଆରୁ ଘଣ୍ଟ ବାଦ୍ୟ, ଆହୁରି କେତନି କେତେ ଜିନିଷ ଆସବା, ଜାନଲୁ କି ନି, ହଁ। ଯେ ସୋନପୁରର କେନୁ ହେବା ବୋ? ଆଏଁ? ସୋନପୁରର କେନୁ ହେବା ବୋଲୁଛୁ? ଗୁଡ୍ କ୍ୱେଶ୍ଚନ ଟେ ପଚରାଲୁ। ସୋନପୁରର ଅନ୍ତରାମ ମଣ୍ଡପ ବଡ଼ ବଜାର ନ ହେବା ନା କକା? ହଏ, ଆରୁ ଦିନର 12 ବଜେନୁ ଭସାଣି ଯାତ୍ରା ଆରମ୍ଭ ହେବା। ହଏ। ଏ, ହଁ, ମୁଇଁ ବି ଯିମି କାଁ? ଚିକିର ପୁଅ ଭରକାନ ବୁଝି ହେଇଛେ ଆର୍ ମୁଇଁ ବି ଯିମି, ମୁଇଁ ବି ଯିମି ବୋଲି ସପନ ଦେଖୁଛେ। ଏ ଭରକାନ ବୁଝି ହେଇଥିଲେ ଦେଖବୁ କି ସୋନପୁର ଗଲେ ଦେଖବୁ? କେତେ ସୁନ୍ଦର, କେତେ ଜୋରଦାର ଆରୁ କେତେ ମଜେଦାର ହେସି ସୋନପୁରେ ମା ଦୁର୍ଗାଙ୍କର ଭସାଣି ଯାତ୍ରା ଯେ କିନି ତୁଇ ପାରେ ଖାଲି ଆମର ସାଙ୍ଗେ ଯାଇ ଦେଖ, କାବା ହେଇଯିବୁ ଦେଖିକରି, ଜାନଲୁ କି ନି? ଏ ଭରକାନୁ ଜଲଦି ବାହାର। ଏ, ଟାକେ ଦିବ ବୋ, ମୁଇଁ ପଇସା ଧରିକରି ଯାଉଛେଁ।